ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ବଢ଼ିଆ ଥିବେ, ଭଲ୍ ଥିବେ ସମସ୍ତେ। ଆଉ ଆଜି ଦେଖୁନ୍, ଆଜି ହେଇଗଲାନ ଶୁକ୍ରବାର। ଶୁକ୍ରବାର ବେଲେ ଆଜି ଦୁହି ଛୁଆ ଯାଇଛନ୍ ସ୍କୁଲ। ଆଉ ମାମୁନ୍‌କେ ଟିକେ ଭଲ୍ ଲାଗଲା, କାଲି ତ ଜର୍ ଜୁରା କିଛି ନି ହେଇ। ଦେଖୁନ୍, ଆଉ 2-4 ଦିନ ନ ସ୍କୁଲ ଅଛେ, ଏତେ ଦିନ ତ 3-4 ଦିନଟେ ତାରଟା ଆବସେଣ୍ଟ ହେଇଗଲାନ। ବେଲେ ମୁଇଁ ହେଟା ଫେର୍ ଆଗକେ ଆମର୍ ବିହାଘର ଯିବାର ଅଛେ, ବନ୍ଦ ହେବା ପରା, କେଭେନୁ 20 ତାରିଖରୁ ଛୁଟି ହେଇଯାତା ବେଲେ ତ ଭଲ୍ ହେତା। ଯେନ୍ ଖରା ହେଲାନ ଯେ ନିକେ ଛୁଆମାନେ, ଆମେ ପୁରା ସକାଲର୍ 8 ବଜେ ବି ବାହାରି ନି ହେବାର୍, ଛୁଆମାନେ କାଣା ସ୍କୁଲ ପାଠ୍ ସାଠ୍ ପଢ଼ି ଯିବେ। ବେଲେ ବୋଲଛନ୍, କାଲି ଯେନ୍ ରେଲିରେ ଯେନ୍ ଯାଇଥିଲୁଁ, ଭଗବାନ, ପୁରା ଦିନ ଯାକର୍ ଝାଉଁ ମାରିଦେଲା ବେଲେ ଲାଗଲା ପୁରା। ଆମେ ଫେର୍ 10 ବଜେ ତକ୍ ପଲେଇ ଆଇଥିଲୁନ। ବେଲେ ଏନ୍ତା ଖରା ହଉଛେ, ସ୍କୁଲ ମାନେ ବନ୍ଦ କରିଦେବାର୍ କଥା। ଆଉ ସେଥିର୍ଲାଗି ବୋଲିକିରି ଆଉ 2 ଦିନ ତ ଯା ବୋଇଲି ମାମୁନ୍‌କେ ହେଟା, ଆଉ ସେ ବି ଗଲା। ଆଉ ସକାଲେ ଆଜି ନିକେ ମ୍ୟାଗି ବନେଇଥିଲି ନ ମୁଇଁ, ମ୍ୟାଗି ଟିକେ, ଇପି ଟିକେ ବନେଇ ଦେଇଥିଲି ତାର୍ ଲାଗି। ଲାଷ୍ଟ ମୋମେଣ୍ଟରେ 10 ମିନିଟ୍ ଥିଲା ଆର୍ ମୁଇଁ ନେମି, ପକୋଡ଼େ ନେମି ବୋଇଲା। ବେଲେ ନିକେ ତାର୍ ଲାଗି ଫେର୍ ପକୋଡ଼େ ବନାଲି। ହେଟା ବେସନ୍ ଟିକେ ଅଗଲି ଯାଇଥିଲା ଯେ ନିକେ ହେଟା ଦୁଇଟା ବାକି ଅଗଲିଛେ। ତାର୍ ବାପାର୍ ଲାଗି ହେଟା କରିଦେଲି, ସେ ବି ଖାଇକରି ଆଜି କାମରେ ଗଲେନ ବାହାରକେ। ବେଲେ ଆଜି ନିକେ କାମ୍ ଘର୍ ଗୁଟେ ବି ଅଛେ, ଆଉ ଆଜ୍ ଶୁକ୍ରବାର ମୁଇଁ ଯାଉଛେ ଇହାଦେ ପାର୍ଲର ଟିକେ ଯିମି। ବିଶ୍ୱାସ ନି କରବେ, 4 ମାସ୍ ହେଇଗଲାନ ମୁଇଁ ଥ୍ରେଡ଼ିଂ ନି କରବାର୍। ମୋର୍ ବେଶୀ ଟିକେ ନାଇଁ ବଢ଼େ ବୋଲିକିରି ନିକେ, ଜଣା ନି ପଡ଼େ। କେନ୍ତା ଗରମ୍ ହଉଛେ ଦେଖୁନ୍, ଫ୍ୟାନ୍ ଟିକେ ବନ୍ଦ କରିଦେଇଛେଁ, ଫ୍ୟାନ୍ ଚଲାଲେ ଆବାଜ୍ ଶୁଭେନି, ସେଥିର୍ ଲାଗି। ଆଉ ବାଲ୍ ବି ଟିକେ ନିକେ ଲେଞ୍ଜ ଭଲିଆ ହେଇଗଲାନ, ତ ଲାଷ୍ଟ ଲାଷ୍ଟ ବାଲ୍ ଟିକେ କାଟ୍‌ମି ତଲର୍‌ଟା, ଆଉ ଆଇବ୍ରୋ ଟିକେ ଯୋଉ ଇହାଦେ କରିକିରି ପଲେଇ ଆସ୍‌ମି। ଆଉ ଆଜି ଫେର୍ ଘେର୍ ସୁଭି ବୋଲୁଥିଲା ମାର୍କେଟ ଟିକେ ଯିମା, ଚୁଡ଼ି ଚୁଡ଼ା ଘିନି ବୋଲିକିରି କହୁଥିଲା। ବେଲେ ରନ୍ଧା ବଢ଼ା ସାରିକରି କି ଉପର ବେଲେ ଦେଖମୁ କେତେବେଲେ ଯିବାର ଅଛି, ଫେର୍ କାମ୍ ଘର୍ ଯିବାର ଅଛି ଯେନ୍ତା ହେଲେ ବି। ବେଲେ ଚାଲୁନ୍ ଫିର୍ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଆଉ ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ ମାନେ ଚ୍ୟାନେଲ୍‌ରେ ନୂଆ ଥିବେ ସବସ୍କ୍ରାଇବ୍ କରିଦେବେ। ଆଉ thank you so much ସମସ୍ତଙ୍କୁ, ଏତେ ସାରା ଭଲ ପାଇବା ଦେବାର୍ ଲାଗି ବହୁତ ବହୁତ ଧନ୍ୟବାଦ। ଆଉ ଯେନ୍ଟା ମୁଇଁ ଲିଙ୍କ୍ ଦଉଛେଁ ସେନୁ କ୍ଲିକ୍ କରିକିରି ଆପଣମାନେ ସପିଂ ବି କରିପାରବେ। ତ ଚାଲୁନ୍ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଇଟା ମୁଇଁ ଦେଖୁନ୍ ଭୁଜା ପକଡ଼ି ଟିକେ ଖାଇବାର୍ ଲାଗି ମନ୍ ଲାଗଲା, ଯେନ୍ଟାକି ବେସନ୍ ଅଗଲି ଥିଲା। ମାମୁନ୍‌କେ ଆଜି ପକଡ଼ି ଟିଫିନ୍ ଦେଇଥିଲି ବେଲେ ଇଟା, ହେଟା ଆଲୁ ଦୁଇଟା ଆଉ ଉଇଲ୍ ଟିକେ ଦେଇକରି ବନେଇଥିଲି। ଆଉ ତାଙ୍କର୍ ଲାଗି ଚଟନି ବନେଇଥିଲି ଯେ ଚଟନି ଆଉ ଭୁଜା ଦୁଇଟା ଆନିଛେଁ, ଉଇଲ୍ ଫାଲେ ଆନିଛେଁ। ତ ବହୁତ ବଢ଼ିଆ ଲାଗ୍ସି ଇ କମ୍ବିନେସନ୍‌ଟା। ତ କିଏ କିଏ ଏନ୍ତା ଖାଏସନ୍ ଯେ କହେବେ। ତ ଆଜିର ରନ୍ଧା ବଢ଼ା ଦେଖୁନ୍, ଆଜି ପୁରା ସାଧା ସିମ୍ପଲ୍ ରନ୍ଧା ବଢ଼ା। ଏଇଟା ହଉଛେ ବାଇଗଣ ଭଜା, ତାୱାରେ ବସିଛେ ଏଇଟା ଇଣ୍ଡକ୍ସନ୍ ଥିରେ। ଆଉ ଏଇଟା ଇଆଡ଼େ ଦେଖୁନ୍, ଏଇଟା ହେଇଗଲାନ ଭାଜି ଶାଗ୍। ଆଉ ଆଜି ନିକେ ସାଧା ଜିନିଷ୍ ମାନେ ସବୁ ରାନ୍ଧିଛୁଁ, ପଖାଲ୍ ଖାଏମୁ। ଆଉ ଏଇଟା ହଉଛେ କାନ୍ଦୁଲ୍ ଦାଏଲ୍। ଏଇଟା ଆମ୍ବୁଲ୍ ଦେଇକରି କାନ୍ଦୁଲ୍ ଦାଏଲ୍ ରନ୍ଧା ହେଇଛେ। ଆଉ ବେଲେ ଆମର୍ ଦୁଇ ଲୋକର୍ ଲାଗି, ଆମେ ତ ଆଜି ଭୁଜି ଖାଇଯିମୁ, ଆୟୁଷ୍ ସାଙ୍ଗେ ଆମେ ଦୁଇ ମା ପୁଅ ଯିମୁ। ଆଉ ଇମାନେ ଯାଇଛନ୍ ଗୁଟେ ଜାଗାକେ। ଆଉ ଏଇଟା ଦେଖୁନ୍ କଦଲୀ ଖଟା, ସେଥିର୍ ଲାଗି ଆଜି ସବୁ ଦେଶୀ ଖାନା ବନା ହେଇଛେ। ବେଲେ କଦଲୀ ଖଟାର ରେସିପି ସମସ୍ତେ ମତେ ଫେସବୁକ୍‌ରେ ପଚରଉଛନ୍, ତ ମୁଇଁ ବହୁତ ଜଲ୍ଦି ବନାମି। ଆଉ ଏଇଟା ବନ୍ଧାକୁବି ତରକାରୀ ଦେଖୁନ୍, ମଟର, ବନ୍ଧାକୁବି ତରକାରୀ। ବାକି ଇହାଦେ ବନ୍ଧାକୁବି ତ ଭଲ୍ ବି ନି ଲାଗବାର୍, ବାକି ଚଲବା, ଟିକେ ପ୍ରେସର୍‌ରେ ସିଝେଇ ଦେଇକରି ରାନ୍ଧଲେ ନିକେ ଭଲ୍ ଲାଗୁଛେ। ତ ଏଇଟା ବନ୍ଧାକୁବି ତରକାରୀ ବି ହେଇଗଲାନ, ପାଏନ୍ ଟିକେ ଆଉ ଟିକେ ଝୋଲ୍ ମରବା, ଆଉ ତାପରେ ଖାନା ପିନା ରେଡ଼ି। ଏଇଟା ଦେଖୁନ୍, ମାମୁନ୍ ସ୍କୁଲରୁ ଆସିଗଲାନ, ତାହାକେ ଯେନ୍ ପକଡ଼ି ଦେଇଥିଲି ନିକେ, ଏଇଟା ତିନିଟା ଫିରେଇ ଆନିଛେ, ଟମାଟୋ ସସ୍ ସବୁ ଖାଇ ଦେଇଛେ, ବାକି ହେଟା ପକଡ଼ି ଅଧା ଖାଇଛେ। ତାହାକେ ହେନ୍ତା ଦେଇଥିଲି ପାଞ୍ଚ ସାତଟା। ବେଲେ ଇହାଦେ ତାହାକେ ଜର୍ ଟିକେ ହଉଛେ ବୋଲିକିରି ଭଲ୍ ନାଇଁ ଲାଗବାର୍। କାଲି ରାତିରେ ଜର୍ ନି ହେଇ ବୋଲିକି ଯାଉ ଟିକେ ସ୍କୁଲ ହେଲା ବୋଇଲି। ଦୁଇ ବହେନ୍ ଶୁଇଲେନ, ମାମୁନ୍ ଶୁଇମି ବୋଇଲା, ବେଲେ ଇଶା ବି ହେଟା ଶୁଇ ପଲାନ, ସେ ବି କିଛି ନି ଖାଇବାର୍ ତାଲି। ଆଉ ମୁଇଁ ଏଇଟା ଯାଉଛେଁ, କାମ୍ ଘର୍ ଗୁଟେ ଯାଉଛେଁ, ଏଇଟା ଯେନ୍ କହିଥିଲି ଆପଣମାନଙ୍କୁ। ଆଉ ଇହାଦେ ଦେଖୁନ୍, ଏଇଟା 1:10 ହେଲାନ। ଆଉ ଯେନ୍ ଖରା ହଉଛେ ଯେ ନିକେ ଯିବାର୍ ଲାଗି ପୁରା ଭଲ୍ ନାଇଁ ଲାଗବାର୍। ଏଇଟା ଇ ଘର୍ AC, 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 AC। ଇ ଘର୍ AC ନିକେ ଥଣ୍ଡା ଟିକେ ନି ଲାଗୁଥେ ଯେ ନିକେ ସେନ୍କେ ପଲେଇଛନ୍ ଦୁଇଟା। ହେଟା ସେ ଘର୍ ଥଣ୍ଡା ଲାଗଲା ଯେ ଏଇଟା କର୍ମା ହେଲେ। ଇଟା ବାହାରଲିନ ଯିବାର୍ ଲାଗି, ଆଉ ମାମୁନ୍ ଆଉ ଇଶା କରି ଶୁଇଛନ୍ ସେ ଭିତରେ। ଆଉ ଯିବାର୍ ଲାଗି ଯେନ୍ ଖରା ନିକେ ବେଣ୍ଡ ବାଜିଯିବା, ଯେନ୍ ଖରା ହଉଛେ, ମୋର୍ ମୁଡ଼୍ ବି ଏନ୍ତେ ହେନ୍ତା ଦରଦ୍ କରୁଛେ, ମୁଇଁ ଶୁଇ ପଡ଼ିଥିଲି। ମାମୁନ୍‌କେ ଶୁଆଲା ମାନେ ଶୁଇ ପଡ଼ିଥିଲି, ଆଉ ସେ ହେଟା କିଛି ନି ଖାଇବାର୍ ତାଲି। ଖାଇଲା, ଅଙ୍ଗୁର ଟିକେ ଖାଇଲା ଆଉ ହେଟା ଶୁଇ ପଡ଼ଲା। ଆଇଲେ ଖୁଆମି, 1:10 ହେଲାନ। ଆଉ ମୁଇଁ ହେଟା, ମୁଇଁ ନିକେ ଆୟୁଷ ଆଉ ମୁଇଁ କରି ଯାଉଛୁଁ ଦୁଇ ଜଣ। ଆଉ ଦୁଇଟା ଅଛନ୍ ହେଟା। କେନ୍ତା ଖରା ହଉଛେ ଦେଖୁନ୍ ବାହାରେ। ଜୀବନ ପଲାବା। କେନ୍ତା ଖରା ହଉଛେ। ସମସ୍ତେ ଖାଇ ପିଇ ସାଇଲେନ। ଖରା ହଉଛେ ଭଗବାନ। ଇଟା ଆମେ ପଲେଇ ଆସିଛୁଁ ଫେର୍ ଫେନ୍ସି ଷ୍ଟୋର୍‌କେ। ଜିନିଷ୍ ପତର୍ ଟିକେ ନେବାର୍ ଥିଲା, ସାମାନ୍ ପତର୍ ସବୁ ଏଇଟା। ତ ଏଇଟା ଦେଖୁନ୍ କାଣା କାଣା ଘିନୁଛେଁ, ହଲ୍ଦି ଲାଗି ମୁଥାମୁଣି, ମାମୁନ୍‌ର ଚୁଡ଼ି, ତାପରେ ହେୟାର୍ ଷ୍ଟାଇଲ୍ କରବାର୍ ଲାଗି ଏଟା ସାମାନ୍ ପତର୍ ଟିକେ ସବୁ ଏଇଟା ଦେଖୁଛେଁ। ଏଇଟା କାଣା କାଣା ନେମି ଯେ ଚୁଡ଼ି ଚୁଡ଼ା ଟିକେ ସବୁ ନେବାର୍ ଅଛେ। ତାପରେ ଏଇଟା ଦେଖୁନ୍, ହନୁମାନ ଜୟନ୍ତୀ ଲାଗି କେତେ ବଢ଼ିଆ ସେ ସଜା ହେଇଛେ ମନ୍ଦିରଟା। ଏଇଟା ତ ସରିଲାନ, ବାକି ମନ୍ଦିର ନ ସଜା ହେଇଛେ, ବଢ଼ିଆ ଲାଗଲା। ବାକି ଏବେ ଆମେ ନିକେ ଆମର୍ ପାଖେ ନିକେ ପାପଡ଼ର ଚାଟ୍ ମିଲସି ଏପୋଲୋ ସାମ୍ନାରେ। ତ ଆମେ ରୁବି ଆଉ ମୁଇଁ କରି ଦୁଇ ଲୋକ ଯାଉଛୁଁ, ପାପଡ଼ ଚାଟ୍ ଖାଇମୁ। କେନ୍ତା ଲାଗ୍ବା, ଚାଲୁନ୍ ଆପଣମାନଙ୍କୁ ବତଉଛେଁ। ଏଇଟା ପାଖେ ପାଓଭାଜି ଥିଲା, ପାଓଭାଜି ଫାଷ୍ଟ ଖାଇମୁ ବୋଇଲୁ ବେଲେ ନିକେ ବହୁତ ଭିଡ଼ ଥିଲେ, ବହୁତ ଭିଡ଼ ଥିଲେ ଯେ ନିକେ ଏତେ ଅଟକିବାର ଆଉ ଟାଇମ୍ ନି ଥାଇ, ରନ୍ଧା ବଢ଼ାର ଟାଇମ୍ ହେଇଥିଲାନ। ବେଲେ ସିଆଡ଼େ ଯାଉଁ, ସେ ପାପଡ଼ ଟିକେ ଟ୍ରାଏ କର୍ମା ବୋଇଲୁ। ଆଉ ଏଇଟା ଇନକେ ପଲେଇ ଆସିଛୁଁ ଦେଖୁନ୍, ଆଉ ଏଇଟା ପାପଡ଼ ଚାଟ୍ ଏ। ଫାଷ୍ଟ ଟାଇମ୍ ମୁଇଁ ଏଇଟା ଖାଉଛେଁ। କେନ୍ତା ଲାଗ୍ବା ଯେ ମୁଇଁ ଖାଇ ସାରିଲା ପରେ ଆପଣମାନଙ୍କୁ କହେମି। ଆଉ ଏଇଟା ବହୁତ ବଢ଼ିଆ ଚଲୁଛେ ଇଆଡ଼େ, ସମସ୍ତେ ପସନ୍ଦ କରୁଛନ୍। ଭିଡ଼ିଓ ମାନେ ବି ମୁଇଁ ଆଗରୁ ଦେଖିଥିଲି, ବାକି ମୁଇଁ ନିଜେ କେବେ ବି ଟ୍ରାଏ ନି କରିଥିତାଲି। ଦେଖୁନ୍, ଏଇଟା ପାପଡ଼ ଉପରେ ଏକା ସବୁ ସେଓ, ଆଲୁ, ସବୁ ପ୍ରକାର ଚଟନି, ମିର୍ଚା, ସବୁ ଜିନିଷ୍ ଉଇଲ୍ ଉଲା ସବୁ ଦଉଛନ୍। ଆଉ ଏଇଟା ଦେଖୁନ୍, ଏଇଟା ରେଡ଼ି ହେଇଗଲାନ ଚାଟ୍, ଆଉ ବଢ଼ିଆ ଟେଷ୍ଟି ଲାଗଲା। ଆପଣମାନେ ବି ଯେନ୍‌ମାନେ ବଲାଙ୍ଗୀରରେ ଅଛନ୍, ଆସିକରି ଖାଇପାରବେ। ଆଉ ଦେଖୁନ୍, ଭୁଜା ବି ମିଲସି ଏନେ, ପାପଡ଼ ବି ମିଲସି। ଏଇଟା ଦେଖୁନ୍, ଏପୋଲୋର ସାଇଡ଼୍‌ରେ ଏକା ମିଲୁଛେ, ଆମର୍ ପ୍ୟାଲେସ୍ ଲାଇନ୍ ଛକ୍ ଏଇଟା। ବେଲେ ଏନେ ଏଇଟା ଖାଉଛୁ। ଏଇଟା ଦେଖୁନ୍, ଏଇଟା ତାପରେ ମୁଇଁ ବ୍ଲାଉଜ୍ ନେବାର୍ ଲାଗି ପଲେଇ ଆସ୍ଲି, ଆଉ ରୁବି ସିଆଡ଼େ ପଲାଲେ ଘରକେ। ଆଉ ଏଇଟା ଦେଖୁନ୍, ଏତେ ଶାଢ଼ୀ ଯେ ନିକେ ମୁଇଁ ବୋହି ବି ନି ପାରବାର୍, ଦୁଇଟା ବେଗ୍ ହେଇଛେ। ତ ଏଇଟା ଧରି ଧୁରା କରି ଯାଉଛେଁ, 7:30 ବାଜିଗଲାନ। ଏଇଟା ଦେଖୁନ୍, ଏଇଟା ମୁଇଁ ଶାଢ଼ୀ ପଟା ସବୁ ଆନ୍‌ଲିନ, ଆଉ ଏଇଟା ବ୍ଲାଉଜ୍ ମାନେ ଯେନ୍‌ଟା ମୁଇଁ ହେଟା ସିଲେଇ କରି ଆନିଛେଁ ସବୁ। ଆଉ ଶାଢ଼ୀ ମାନେ ମୁଇଁ ଦେଖାମି ଆପଣମାନଙ୍କୁ, କେନ୍ତା ପାଟ୍ ଘିନିଛେଁ, କେନ୍ତା କାଣା କରିଛେଁ, ସବୁ ଜିନିଷ୍ ଦେଖାମି। ଏଇଟା ଶାଢ଼ୀ ମାନେ ଦେଖୁନ୍, ଏଇଟା ଫେନ୍ସି ଶାଢ଼ୀ ବି ଅଛେ। ଆଉ ଇ ଶାଢ଼ୀ କେତେଟା ଶାଢ଼ୀ ମୁଇଁ ଘିନିଛେଁ, ଆପଣମାନଙ୍କୁ ଦେଖାମି। ଏଇଟା ଆନିଛେଁ ଯେ କେନ୍ତା ପକେଇଛେ ଏଇଟା ଖଟେ। ବୋଇଲେ ଇଟା ଇ ଶାଢ଼ୀ ଯେନ୍ ବ୍ଲାଉଜ୍ ଯେନ୍ ହଲଦିଆଟା ଗୁଟେ ଯେନ୍ ଆନିଥିଲି, ତାପରେ ଇଟା ଗୁଟେ ବ୍ଲାଉଜ୍। ଇ ଶାଢ଼ୀ ମାନେ ଆପଣମାନଙ୍କୁ ଦେଖାମି। କେନ୍ ଶାଢ଼ୀ କେଭେ ପିନ୍ଧମି ଯେ କହେମି। ଆଉ ଇଟା ସେ ଟିସୁ କଟନ୍‌ର, କଟନ୍ ପୁରାପୁରି ସେ ସମ୍ବଲପୁରୀ କଟନ୍ ଭଲିଆଟା। ଆଉ ଇଟା ନିକେ ଝୁନି ନେବା, ଝୁନି ପିନ୍ଧବା। ଝୁନିକେ ଭଲ୍ ଲାଗଲା ବୋଇଲେ ସେ ପିନ୍ଧବା ଇଟା। ଆଉ ଇଟା ମୁଇଁ ମୋର୍ କଟନ୍ ଶାଢ଼ୀ ଗୁଟେ, ସାଧାଟା ଗୁଟେ ସିଲେଇଥିଲି ହେଟା। ଆଉ ବ୍ଲାଉଜ୍ ମାନେ ଅଛେ, ଶାଢ଼ୀ ମାନେ ଅଛେ। ମୁଇଁ ଫୁରସତ୍ ଟାଇମ୍ରେ ଇହାଦେ ଟିକେ ବିଜି ଅଛେଁ। ତାପରେ ଇଶା ବି ତାର୍ ଡ୍ରେସ୍ ଟାଇଟ୍ କରବାର୍ ଲାଗି ଦେଇଥିଲା, ସେଟା ବି ଆନିଛେଁ। ଆଉ ଏଇଟା ମାନେ ଏନ୍ତା କେନ୍ତା ଫିକିଛନ୍ ଏ ଛୁଆମାନେ। ବାପରେ, ଏନ୍ତା ଗରମ ହଉଛେ ଯେ କାଣା କହେମି, ପୁରା ବେଣ୍ଡ ବାଜିଯିବା। ଆଉ ଏଇଟା ଦେଖୁନ୍, ହଲ୍ଦିର ଏଇଟା ମଥାମଣି ମାନେ ଯେନ୍ ଲଗାସନ୍। ଆଉ ଏଇଟା ଗୋଟେ ବାଲ୍ ଟାଇସିଲ୍। ତାପରେ ଏଇଟା ଆନିଛେଁ ଦେଖୁନ୍, ଏଇଟା କାଣା କହେସନ୍ ଯେନ୍ ସେ ଲଗାସନ୍। ଜୁଡ଼ା ହେଲେ କି ଜାଣା ହେଲେ କେନ୍ ହେୟାର୍ ଷ୍ଟାଇଲ୍ କଲେ ନିକେ, ଏଇଟା ଆନି ପକେଇଛେଁ ଏତ୍କିଟେ। ଏଇଟା ଝୁନି ମୋର୍ ଲାଗି, ସୁଭିର୍ ଲାଗି, ଏଇଟା ମାନେ ଲଗାମୁ, କେନ୍ତା କେନ୍ତା ହେୟାର୍ ଷ୍ଟାଇଲ୍ ମାନେ କର୍ମୁ ଯେ। ଆଉ ଯେନ୍ ଗରମ ଲାଗୁଛେ, କାହିଁ ହେୟାର୍ ଷ୍ଟାଇଲ୍, କାହିଁ ମେକଅପ୍, କାହିଁର୍ କାଣା, ବେଣ୍ଡ ବାଜିଯିବା ପୁରା, ଏନ୍ତା ଠିଆ ଉଠି ନି ହେବାର୍।